ଆଜ୍ଞା ନମସ୍କାର, ମୁଇଁ ଚ୍ୟାଲେଞ୍ଜ ମହିଳା ଦଣ୍ଡ ଏବଂ ମା ବୃନ୍ଦାବତୀ ମହିଳା ଦଣ୍ଡର ମ୍ୟାନେଜର ଦିଲୀପ କୁମ୍ଭାର। ଆଉ ଆଜି ଆମକୁ ଗୁଟେ ଦୁଃଖର ବିଷୟରେ ଗୁଟେ ଭିଡ଼ିଓଟେ ବନାବାକେ ପଡୁଛେ। କାହିଁ ଲାଗି ବୋଲେ ଦେଖୁନ୍ ଆଜ୍ଞା, ଗୁଟେ ଆର୍ଟିଷ୍ଟ ମାନକୁ ନେଇକରି ମ୍ୟାନେଜର, ନାହେଲେ ମ୍ୟାନେଜର କିଛି ନୁହେଁ ସେ। ଆର୍ଟିଷ୍ଟ ମାନେ ନାଚୁଛନ୍ ବୋଲି ମ୍ୟାନେଜର ଗୁଟେ ଆଶା ଭରସାରେ ଗୁଟେ କଲ୍ଟେ ଛିନୁଛେ। ଆର୍ ଅଧା ବାଟେ ଗୁଟେ ଆର୍ଟିଷ୍ଟ ଯଦି ପାର୍ଟିକେ ଟୋଟି ମାରି ଦେଇକି ଭାଗବାଟା ଏଟା ଭଲ୍ କି ଭୁଲ୍ ଯେ ଆପଣ କହେବେ। ଆଉ ଆମର ଯେନ୍ଟାକି ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟରେ ଯେନ୍ଟାକି ରିଙ୍କି କଲ୍ୟାଣୀ ଥିଲେ, ଆପଣମାନେ ବି ତ ଜାଣିଛନ୍। ଆଉ ଆର୍ଟିଷ୍ଟଙ୍କର ଭିତରେ କାଣା କାଣା ତାଙ୍କର ଡିସ୍ପ୍ୟୁଟ୍ ହେଲା ମୁଇଁ ତ ଜାଣି ନାଇଁ। କାହିଁ ଲାଗି ବୋଇଲେ ମୁଇଁ ଏବେ ବର୍ତ୍ତମାନ ଚୁନି ବଗର୍ତ୍ତି ପାର୍ଟିରେ, ମା ବୃନ୍ଦାବତୀ ପାର୍ଟିରେ ମୁଇଁ ଯାଉଥିଲି, ସେଥିରେ ଅଭିନୟ କରୁଥିଲି କୃଷ୍ଣ ରୋଲ୍ରେ। ଯେହେତୁ ମୋର୍ କୃଷ୍ଣ ବାହାରକେ ପଲାଲା, ଆଉ ସେମାନେ ତାଙ୍କର ଭିତରେ କାଣା ଡିସ୍ପ୍ୟୁଟ୍ ହେଇକରି ପରଦିନ ଆମର୍ ପଞ୍ଚମୀ ନନ୍ଦର ତାଙ୍କର ସ୍ୱାମୀର ଦେହ ଖରାପ ଥିଲା ବୋଲିକରି ସେ କରବାର୍ ଲାଗି ଆଉ ପ୍ରୋଗ୍ରାମ କ୍ୟାନସେଲ୍ ହେଇଯାଇଥିଲା। କାଲି ବର୍ତ୍ତମାନ ଆମର୍ ପ୍ରୋଗ୍ରାମ ଥିଲା, ଆଉ କାଲି ଯେତେବେଲେ ମୁଇଁ ପଞ୍ଚମୀ ନନ୍ଦ ଘରକେ ଯାଇକରି ପଞ୍ଚମୀକେ ଧରିକରି ଆସିଲି, ସେମାନେ ଯେତେବେଲେ ପଞ୍ଚମୀକେ ଦେଖିଦେଇଛନ୍, ପଞ୍ଚମୀ ସାଙ୍ଗେ ଆମେ ନାଇଁ ନାଚୁଁ, ପଞ୍ଚମୀ ନାଚଲେ ନାଇଁ ନାଚୁଁ ବୋଲିକି ସେମାନେ ବହୁତ ପ୍ରକାର ହେଇକି ଭାଗିଗଲେ। ଆଉ ଆଜି ମୁଇଁ ଫୋନ୍ କଲାକେ ସେମାନେ ମାନେ କଥା ହେବାର୍ ଲାଗି ବି ନାଇଁ ଚାହିଁଲେ। ପଇସା ପତର ବି କୌଣସି ମତେ ହିସାବ କିତାବ ନାଇଁ ଦେଲେ। ସେମାନେ ଯେତେଟା ନାଚିଛନ୍, ମୁଇଁ କେତେ ପଇସା ବି କେତେ ଥର ଦେଇଛେଁ, ସେଥିର୍ ହିସାବ କିତାବ ବି ନାଇଁ ଦେଲେ। ଆଉ ସେମାନଙ୍କର ଲକ୍ଷ୍ୟ କାଣା ଆଜ୍ଞା, ମଝିରେ ମୁଇଁ ଯାଇ ନାଇଁ ପାରିଲି ବୋଲି ତାହାକୁ ମୁଇଁ ଦାୟିତ୍ୱ ଦେଇଦେଇଥିଲି, ପଇସା ପତର ତୁମେ ଛିନିକରି ଅନାନିଆ କରବ ବୋଲିକରି। ଯେତେବେଲେ ସେମାନେ ପଇସା ଦେଖି ଦେଇଛନ୍, ଜହଟେ ତାକୁ ଲାଳସ୍ୟ ହେଇଯାଇଛେ, ସେମାନେ ମନେ ମନେ ଗୁଟେ ଚିନ୍ତା କରୁଛନ୍, ଆମେ ଗୁଟେ ଏକ୍ସଟ୍ରା ପାର୍ଟିଟେ କଲେ ଏନ୍ତା ପଇସା ଜହ ଜହ କମାମୁ ବୋଲିକରି। ଆର୍ ସେମାନେ ମତେ ଡାଇରେକ୍ଟ କହିଲେ ଯେ ଚ୍ୟାଲେଞ୍ଜ ପାର୍ଟିଟା ଆମକୁ ଦେଇଦିଅ, ଆମେ ଚଲାମୁ ବୋଲି। ଯେ ଯେନ୍ ଚ୍ୟାଲେଞ୍ଜ ପାର୍ଟି ଲାଗି ଆଜି ଆପଣମାନେ ଦିଲୀପ କୁମ୍ଭାରକେ ଜାଣି ପାରିଛନ୍, ଯେନ୍ ଚ୍ୟାଲେଞ୍ଜ ପାର୍ଟି ଲାଗି ମୁଇଁ ମୁନୁଷ୍ ହେଇଛେଁ, ପାଞ୍ଚ ଲୋକ୍ ଜାନିଛନ୍, ଆପଣମାନେ କହୁନ୍, ସେ ଚ୍ୟାଲେଞ୍ଜ ପାର୍ଟି ମୁଇଁ କେନ୍ତା କରି ଅନ୍ୟ ଜଣେକେ ଦେଇପାରମି? ଆଉ ଆପଣମାନେ ତ ଜାନିଛନ୍, ଜଣେକର ଘରକେ କୁନୁଆ ଯିବେ ଯେ ଆପଣ ତାର୍ ଘରକେ କହେବେ କି ତୁଇ ଘରୁ ପଲା, ଆମେ ଘରୁ ରହେମୁ ବୋଲି ସେ ଲୋକଟା ଛାଡ଼ିଦେବା? ଆର୍ ସେମାନେ ଏଛେନ୍ ମୋର୍ ସାଙ୍ଗେ କଥା ହେବାର୍ ଲାଗି ବି ନାଇଁ ଚାହବାର୍। ଆର୍ ବହୁତ ଜାଗାରେ ବହୁତ କଲ୍ ବି ଚ୍ୟାଲେଞ୍ଜ ପାର୍ଟିଟା ଅଛେ ଆଜ୍ଞା, ବହୁତଟେ କଲ୍ ଅଛେ। ଆର୍ ଦୁଃଖର ସହିତ ଜଣୁଛେଁ, ସେ ପ୍ରୋଗ୍ରାମ ମାନେ ମତେ କ୍ୟାନସେଲ୍ କରିକରି ରିଟର୍ନ କରବାକେ ପଡ଼ବା ଆଡ଼ଭାନ୍ସ। ଆର୍ ଏଛେନ୍ ଆସୁନ୍, ଆମର୍ ମାନସବାଦୀ ଠାନୁ କାଣା ଦୁଇ ପଦ୍ ଶୁନମା, ସେ ବାବୁ ଆମର୍ କାଣା କହେବେ ଯେ। ଆଜ୍ଞା ଜୁହାର, ମୁଇଁ ଚ୍ୟାଲେଞ୍ଜ ମହିଳା ଦଣ୍ଡର କୃଷ୍ଣ ମାନସବାଦୀ। ଆଜିକି ଦୀର୍ଘ 2 ବର୍ଷ ହେଲା ଚ୍ୟାଲେଞ୍ଜ ପାର୍ଟି ଯେନ୍ ଦିନ ଗଲେନ ମୋର୍ ଭଞ୍ଜା ଦିଲୀପ କୁମାର, ସେଦିନ ମୁଇଁ ଅଛେଁ ଏଥିରେ। ଆଉ ସେମାନେ କହୁଛନ୍ କି ମୁଇଁ ନାଚଲେ ସେମାନେ ନାଚନ୍। ଆଜ୍ଞା, ମୋର୍ ପାର୍ଟି ତ ମୁଇଁ କେନ୍ତି ଛାଡ଼ିଦେମି, ନାଇଁ ନାଚେ? ଆଉ ମତେ କେନ୍ ହିସାବରେ ନିକଲାବେ ମୋର୍ ମ୍ୟାନେଜର ଭଞ୍ଜା? କାଁ ହେଲା ଯେ ନିକଲେ? ମୋର୍ ଭୁଲ୍ କାଣା ଦେଖିଲେ ସେ ନିକଲାବେ? ଆଉ ତାକର୍ ମନେ ମନେ ସେମାନେ କୃଷ୍ଣ ଖଞ୍ଜୁଛନ୍, କୃଷ୍ଣ ଡାକୁଛନ୍, ଦୂତୀକେ ଡାକୁଛନ୍। ଆଉ ଆମେ ମାନେ କାହିଁ ଯିମୁ? ଆମେ ତ ପାର୍ଟି ତାମାନେ ଅନୁଷ୍ଠାନ ଆଗରୁ ଅଛୁ ନା, ଅନୁଷ୍ଠାନ ମାନେ ଆମେ କରିଛୁଁ। ତ ସେମାନେ ମାନେ ଆମେ ଯଦି ନାଚଲେ ନାଇଁ ନାଚନ୍, ତ ତାହାକୁ ଆମେ ରଖ୍ମୁ କାଁ କରି? ଭୁଲ୍ କି ଭଲ୍ କି? ତା ଭୁଲ୍ କି ଭଲ୍ ଆପଣମାନେ ବାଛୁନ୍। ଆଉ ଆପଣମାନେ ତ ଜାନିଛନ୍, ଆଉ କମେଣ୍ଟ ମାଧ୍ୟମରେ ତମେ ଜଣାଉନ୍ ଆମକୁ ସବୁ ଯେ ଆମର ଭୁଲ୍ କାଣା ହେଇଛେ ଆଉ ତାଙ୍କର କାଣା ଭୁଲ୍ ହେଇଛେ। ଏତ୍କି ଖାଲି ଆମେ କହେବାର୍ ଲାଗି ଚାହୁଁଛୁ ଆପଣମାନଙ୍କୁ। ତାପରେ ଆସୁନ୍ ଆଜ୍ଞା, ଆମର ପଞ୍ଚମୀ ନନ୍ଦନ ନିକେ ଯିବା। ଆଜ୍ଞା ନମସ୍କାର, ମୁଇଁ ଚ୍ୟାଲେଞ୍ଜ ଦିଦି ପଞ୍ଚମୀ ନନ୍ଦ। ଆପଣମାନେ ତ ଜାନିଛନ୍। ଆଜ୍ଞା ଦେଖୁନ୍, ମୁଇଁ ଗୁଟେ ଛୁଆ ଧରି କରି ଆଏସି ପ୍ରୋଗ୍ରାମ କରି। ତାକର୍ ହିସାବେ ମୁଇଁ ଚଲି ନାଇଁ ପାରନି, ହେଥିଲାଗି ସେମାନେ ମୋର୍ ସାଙ୍ଗେ ନାଇଁ ନାଚେ। ଯେହେତୁ ମୁଇଁ ପରଦିନ ମୋର୍ ହଜବେଣ୍ଡର ଦିହି ଖରାପ ଥିଲା, ମୁଇଁ ଘରକେ ପଲାନି, ପ୍ରୋଗ୍ରାମ କ୍ୟାନସଲ୍ ହେଲା। ଫେରୁ କାଲି ମୁଇଁ ବର୍ତ୍ତମାନ ପ୍ରୋଗ୍ରାମ କରମି ବୋଲିକରି ଆଇନି, ଯେହେତୁ ସେମାନେ ପ୍ରୋଗ୍ରାମ କରବାର୍ କଥା, ହେଲେ ସେମାନେ ପ୍ରୋଗ୍ରାମ ନାଇଁ କରୁଁ ବୋଇଲେ, ପଞ୍ଚମୀ ନନ୍ଦନ ନାଇଁ ଯଦି ନାଚବା ବେଲେ ଆମେ ନାଇଁ ନାଚମୁ ବୋଇଲେ। ହେଲେ ହେଥିର୍ଲାଗି ସେମାନେ ପଲାଲେ। ଯଦି ସେମାନେ ମୋର୍ ସାଙ୍ଗେ ନାଇଁ ନାଚନ୍ ବେଲେ ତ ଚ୍ୟାଲେଞ୍ଜ ପାର୍ଟି ତ ବି ମୁଇଁ ଖସରି ନାଇଁ ପାରେ, ଆଜ୍ଞା ବି ମତେ ଖେଦି ନାଇଁ ପାରନ୍ ବେଲେ। ହେଥିର୍ଲାଗି କାଣା ଆରୁ କହେମା, ରିଙ୍କି କଲ୍ୟାଣୀ ଗଲେ ଚ୍ୟାଲେଞ୍ଜ ପାର୍ଟି ଫେର୍ ଆରମ୍ଭ କର୍ମା ନୂଆ ରାଧା ଧରିକରି। ଆପଣମାନଙ୍କର ଯଦି ମନ୍କେ ଯିବା ବେଲେ ଆମକୁ ଡାକ୍ ଦେବେ। ଆରୁ ଆଜ୍ଞା ଯେନ୍ ଯେନ୍ ଗାଁନୁ ବି ପ୍ରୋଗ୍ରାମ କଟା ହେଇଛେ, ରିଙ୍କି କଲ୍ୟାଣୀ, ପଞ୍ଚମୀ ନନ୍ଦ, ମାନସବାଦୀ ଅଛନ୍ ବୋଲି, ଆପଣମାନେ ଟିକେ ଆମକୁ ମାଫ କରବେ। ବର୍ତ୍ତମାନ ରିଙ୍କି ଆଉ କଲ୍ୟାଣୀ ତ ନାଇଁନ। ଆଉ ଗୁଟେ କଥା ଯେ ସେମାନେ ନାଇଁ ଆସନ୍ ବି, ଆଉ ଆମେ ନାଇଁ ଢୁକେଇ ଦଉଁ ବି। ଚ୍ୟାଲେଞ୍ଜ ପାର୍ଟି ଟିକେ ଅଲଗା ରାଧା ହେବା, ଚ୍ୟାଲେଞ୍ଜ ପାର୍ଟି ଫେର୍ ଚଲବା। ନମସ୍କାର। ନମସ୍କାର, ମୁଇଁ ଚ୍ୟାଲେଞ୍ଜ ମହିଳା ଦଣ୍ଡର ଲିସାନ ବାଲା। ଆଜ୍ଞା ନମସ୍କାର, ମୁଇଁ ଚ୍ୟାଲେଞ୍ଜ ମହିଳା ଦଣ୍ଡର ଲିସାନ ବାଲା, ସାରଥୀ ବଣକି ମୁଇଁ। ଆର୍ ଯେନ୍ଟା ଆମର୍ ମ୍ୟାନେଜର ନିଆ ଦିଲୀପ ଦା ଆମର୍, ଆଉ ତାକର୍ ଗ୍ରୁପ୍ ଥିଲା ନିଆ ବେଣ୍ଡ ପାର୍ଟିର, ତାକର୍ ଆଗ ପହଲା ଫାଷ୍ଟର ମୁଇଁ ବି ସେଟା ବଜେଇଥିଲି ଲିସାନ। ଆର୍ ଏକରେ ନିଆ ଏଛେନ୍ ଚ୍ୟାଲେଞ୍ଜ ପାର୍ଟି ଯେତେବେଲେ ଆସ୍ଲା ଲାଗି ମଝିରେ ମଝିରେ ବହୁତ ଡିଷ୍ଟର୍ବ କଲେ। ତାକର୍ ନିଆ ଯେନ୍ତି ଗଲା ବଜାଲେ ବାଲା ନିଆ, ସେମାନେ ଖାଲି ବାନି ବସୁଛନ୍, ମୁଇଁ ଅଲଗା ଲିସିନି ଆନମୁ, ସେଟା ନି ହେଲାଟା ହନ୍ତା କରୁଁ ବୋଲୁଛନ୍। ରିଙ୍କି ଆର୍ କଲ୍ୟାଣୀ, ଇଟା ରାଜୁ। ଆର୍ ଆମକୁ ନିଆ ବହୁତ ହନ୍ତା କରୁଛନ୍। ଆର୍ ତାକର୍ ନିଆ କେତେ ଗୀତ ତାକର୍ ଫେମସ୍ ରହୁଛେ ଯେ ଆମର୍ ବଜାରଟା ତାକର୍ ମେକଅପ୍ ନି ହଉଛେ ଯେ ନି, ସେ ଅଲଗା ପାର୍ଟିରେ ସେ ଗଢ଼ିକି ଟିକେ ମେକଅପ୍ କରି ଦେଖୁ ଆମର୍ ଠାନେ।